ତ ଆଜି ମୁଇଁ ଆପଣଙ୍କୁ ଶାଢ଼ୀ କଲେକ୍ସନ୍ ଦେଖାବାର୍ ଲାଗି ଗଣେଶ ହ୍ୟାଣ୍ଡଲୁମ୍‌କେ ଆସିଛେଁ। ଆର୍ ବହୁତ ଲୋକକୁ ଅସୁବିଧା ହଉଛେ ନାନୀକର୍ ଘରକେ ଯିବାର୍ ଲାଗି। ତ ଆପଣମାନେ ସମ୍ବଲପୁରର ଲକ୍ଷ୍ମୀ ଟକିଜ୍ ଛକରୁ ସିଧା ଉପହାର ପ୍ୟାଲେସ୍‌କେ ଆଇବାର୍ ଅଛେ, ସେ ଛକରୁ ଆପଣଙ୍କୁ ରାଇଟ୍ ସାଇଡ୍‌ରୁ ଟର୍ନ ହେବାର୍ ଅଛେ। ଆର୍ ଇ ରୋଡ୍ ଯେନ୍ ଦେଖୁଛନ୍, ଇଟା ସାକ୍ଷୀପଡ଼ାର ରୋଡ୍ ଯାଇଛେ, ପୁରା ସାକ୍ଷୀପଡ଼ା ରୋଡ୍‌ରେ ଆଇବେ। ଆର୍ ଆପଣଙ୍କୁ ମୁଇଁ ମେନ୍ ଲ୍ୟାଣ୍ଡମାର୍କ ଦେଖେଇ ଦଉଛେ, ଦେଖୁନ୍, ମୁଇଁ ଦେଖେଇ ଦଉଛେ, ଦେଖୁନ୍, ଆପଣମାନେ ଇନ୍‌କେ ଆଇବେ ତ ଦେଖିପାରବେ। ଦେଖୁନ୍, ଇନେ ଅଛେ ଇସ୍କନ ମନ୍ଦିର। ଆଉ ଗୁଟେ ମେନ୍ ଲ୍ୟାଣ୍ଡମାର୍କ ଦେଖଉଛେ, ଦେଖୁନ୍, ସେଣ୍ଟ ଜୋସେଫ କନଭେଣ୍ଟ ସ୍କୁଲ ଅଛେ। ତ ଇନୁ ଆମକୁ ଆଗକେ ଯିବାର ଅଛେ, ମୁଇଁ ଆପଣଙ୍କୁ ଡିଟେଲ ହିସାବେ ବାଟଘାଟ ଦେଖଉଛେ। ତ ଇ ଛକରୁ ଜଷ୍ଟ ଟିକେ ଆଇବେ ତ ଆପଣଙ୍କୁ ବଢ଼େ ନି ବଢ଼େ ଗୁଟେ ପାଏନ୍ ଟାଙ୍କି ପଡ଼ବା, ଇ ବାଟେ ବାଟେ ଆମକୁ ଯିବାର ଅଛେ। ଆର୍ ଦେଖୁନ୍, ଗଣେଶ ହ୍ୟାଣ୍ଡଲୁମ୍, ଆମେ ଇନୁ ରାଇଟ୍ ସାଇଡ୍‌କେ ଯିମା। ତ ଆସୁନ୍, ଆଜି ଆମେ ଇ ଭିଡ଼ିଓରେ ଦେଖମା, ଆଉ ଇହାଦେ କାଣା ସମ୍ବଲପୁରୀ ଦିନ ଆସୁଛେ, ତ ସମ୍ବଲପୁରୀ ଦିନ ଉପଲକ୍ଷେ ଆଜି ଆମେ ଶାଢ଼ୀ କଲେକ୍ସନ୍ ମାନେ ଦେଖମା। ଦେଖୁନ୍, ଆଜିର୍ ଖାସ୍ ଖାସ୍ କଲେକ୍ସନ୍ ମାନେ ଦେଖୁନ୍, ଇ ସବୁ ଆଜି ଆପଣମାନେ ଦେଖିପାରବେ। ଦେଖୁନ୍, ବହୁତ ରେୟାର କଲେକ୍ସନ୍ ମାନେ ନାନୀ ଘରେ କଲେକ୍ଟ କରିଛନ୍, ନାନୀଙ୍କର ନିଜର ବୁନେଇ କଲେକ୍ସନ୍ ମାନେ। ଇନ୍ତା କଲେକ୍ସନ୍ ଆପଣମାନେ କେନ୍ସି ଠାନେ ଦେଖି ନାଇଁ ଥିବେ। ଦେଖି ପାରୁଛନ୍, ଖାଲି ବଛା ବଛା କଲେକ୍ସନ୍ ମାନେ ଆଏ। ତ ସବୁଠାନୁ ପହଲା ଆମେ ନାନୀଙ୍କ ସାଙ୍ଗେ ଭେଟ ଘାଟ ହେଇଯିମା। ନାନୀ, ଜୁହାର। ତ ସମ୍ବଲପୁରୀ ଦିନ ଆସୁଛେ, ନାନୀ କେନ୍ତା କେନ୍ତା ଟାଇପର ଶାଢ଼ୀ ମାନେ ଇଥର କଲେକ୍ଟ କରିଛନ୍? ସମ୍ବଲପୁରୀ ଦିନର ଲାଗି ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ଆନିଛୁ ଆମେ। ହଁ। 5000ରୁ ନେଇକିରି 10,000 ତକ୍ କି। ଆଚ୍ଛା। ସବୁ ଭେରାଇଟିର, ସବୁ କଲରର ଅଛି। ଅଛେ ନାଇଁ? ତ ନାନୀ, ଇ ଶାଢ଼ୀ ତ ମୁଇଁ କେନ୍ସି ଠାନେ ନାଇଁ ଦେଖି, ଇଟା ବି ଆପଣଙ୍କର ନିଜର ବୁନାଲାଟା? ହଁ, ନିଜର ବୁନେଇ କଲା। ଦେଖୁନ୍, ନାନୀଙ୍କର ନିଜର ବୁନାଲା କଲେକ୍ସନ୍ ଦେଖୁନ୍। ତ ଚଲୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା, ଇନୁ ହିଁ ଷ୍ଟାର୍ଟ କରିନେମା। ଦେଖମା ଭଲସେ ଇ ଶାଢ଼ୀ କେନ୍ତା କାମ ହେଇଛେ। ତ ଆପଣମାନେ, ନାନୀ, ଇତାର ଦାମ ଆମକୁ କ୍ଲିୟର କରବେ କି କେନ୍ତା? ଦାମ ନାଇଁ କହେବାର୍, ମତେ କଲ୍ କଲେ ମୁଇଁ ଦାମ କହିଦେମି। ଆଚ୍ଛା, ଠିକ୍। ତ ସେତାର ମାନେ କାରଣଟା କାଣା ଏ, ମୁଇଁ ଆପଣଙ୍କୁ କ୍ଲିୟର କରିଦେମି ଇ ଭିଡ଼ିଓରେ। ଦେଖୁନ୍ କଲେକ୍ସନ୍। ତ ଏଥି ବ୍ଲାଉଜ ପିସ୍ ଆଏବା ନା? ବ୍ଲାଉଜ ପିସ୍ ଅଛି। ସବୁ ଶାଢ଼ୀ ମାନକୁ ବ୍ଲାଉଜ ପିସ୍ ଆସବା। ତ ଆସୁନ୍, ଭିଡ଼ିଓକେ କଣ୍ଟିନ୍ୟୁ କର୍ମା, ଆଉ ସବୁ କଲେକ୍ସନ୍ ଆମେ ଦେଖମା। ଦେଖୁନ୍ ଇ କଲେକ୍ସନ୍, ରାମା ଗ୍ରୀନ୍ ଆଉ ମାନେ ଲାଲ ଧଡ଼ିରେ ଅଛେ, ଦେଖୁନ୍। ପାଞ୍ଚଟା ବର୍ଡର ବାଲା। ଇଟା ପାଞ୍ଚଟା ବର୍ଡର? ବାବରେ, ଚାର୍ ଧଡ଼ି କି ଛଅ ଧଡ଼ି, ଆଠ ଧଡ଼ି, 10 ଧଡ଼ି ଦେଖୁଥିଲା, ଇଟା ପାଞ୍ଚଟା ଧଡ଼ି ବାଲା ନାଇଁ? ହଁ, ସିଆଡ଼େ ତଲେ ଚାର୍, ଉପରେ ଗୁଟେ ଅଛି। ଆଚ୍ଛା, ପାଞ୍ଚ ବାଡ଼ି ନା କାଁ ବୋଲସନ୍ ନାଇଁ? ଠିକ୍, ଠିକ୍, ଠିକ୍। ତ ଫେର୍ ଇଟା ଦାମ ପଚରାବାକେ ଯାଏସି, ଫେର୍ ସୋର୍ ପଡ଼ିଗଲା। ତ ଦେଖୁନ୍ ଶାଢ଼ୀ କଲେକ୍ସନ୍, ପୁରା ନୂଆ କଲେକ୍ସନ୍, ନାନୀଙ୍କର ନିଜର ଓନ୍ ପ୍ରଡକ୍ସନ୍ କଲେକ୍ସନ୍ ହେ। ଇତାର ବଡି ସାଇଡ୍ ଆପଣମାନେ ଭଲସେ ଦେଖୁନ୍, ସ୍କ୍ରିନଶଟ ରଖବେ, ବିଲକୁଲ ବି ଭୁଲବେ ନାଇଁ। ସମ୍ବଲପୁରୀ ଦିନ ଲାଗି ଖାସ୍ ଇ ସବୁ କଲେକ୍ସନ୍ ମାନେ ଆସିଛେ। କଲେକ୍ସନ୍ ଆସିଛେ। ଦେଖୁନ୍, ସବ୍ ନୂଆ କଲେକ୍ସନ୍ ହେ। ଠିକ୍, ତ ଏନ୍ତେ ହି ଆମେ ସବୁ କଲେକ୍ସନ୍ ମାନେ ଗୁଟ ଗୁଟ କରି କଭର କର୍ମା, ଯାହା ସମ୍ଭବ ହେଇପାରବା। ରାମା ଗ୍ରୀନରେ ବ୍ଲୁ ବର୍ଡର। ରାମା ଗ୍ରୀନ ନାନୀ ଇହାଦେ ବହୁତ ଜୋରସୋର ଚଲୁଛି। ହଁ। ଆଚ୍ଛା, ୱାଓ, ଦେଖୁନ୍, ଇଟାକେ ଚେନ୍ ସପ୍ଟା ବୋଲସନ୍ କାଏଁ ଯେ? ହଁ, ଚେନ୍ ସପ୍ଟାରେ। ଇଟା ଠିକ୍। ଦେଖୁନ୍, ଏଟା ବଢ଼ିଆ, ଇଟା ବି କାମ ହେଇଛେ। ତ ଦେଖି ପାରୁଛନ୍ ଶାଢ଼ୀ ପୁରା ଡିଜାଇନ, ଆପଣଙ୍କୁ ଆର୍ ଡିଟେଲ ହିସାବେ ଦେଖା ହେବା। ଦେଖୁନ୍ ସିନେରୀ ଆଞ୍ଚଲ, ସବୁ ସମ୍ବଲପୁରୀ ଦିନ ଲାଗି ଖାସ୍ ଖାସ୍ କଲେକ୍ସନ୍ ଆଜି ଆପଣମାନେ ଦେଖବେ। ଇଟା ସବୁ ବଡ଼ ଶାଢ଼ୀ ଆଜି ଦେଖା ହଉଛେ। ସମ୍ବଲପୁରୀ ଦିନର ଲାଗି ବଡ଼ ବଡ଼ ଶାଢ଼ୀ। ବଡ଼ ବଡ଼ ଶାଢ଼ୀ ବେଶୀ ଡିମାଣ୍ଡ ହେଇଛେ ନାଇଁ କେଁ? ହଁ। ତ ବଡ଼ ଶାଢ଼ୀ ମାନେ ବେଶୀ ଦେଖା ହଉଛେ। ତ ଆପଣଙ୍କୁ ଯେନ୍ ଶାଢ଼ୀ ଭଲ୍ ଲାଗୁଛେ, କାଁ ବୋଲାନି? ଇଟା ଗୁଟେ ନୂଆ କଲେକ୍ସନ୍ ଅଛି। ୱାଓ, କଲର ବି ନୂଆ ଏ, ଡିଜାଇନ ବି ନୂଆ ଏ। କଲର ଅଛି। Biscuit colour. ହଁ। ଆରେ ବାହ, ଇନ୍ତା କଲର ଆଉ ଇନ୍ତା ଡିଜାଇନର ଶାଢ଼ୀ ମୁଇଁ କେନ୍ସି ଠାନେ ଦେଖି ନାଇଁ ଥିଲି। ଆଏଜ୍ ଇଟା ମୁଇଁ ପହେଲା ଦେଖୁଛେଁ। ଦେଖୁନ୍ ନାନୀ, ଇନ୍ତା ଶାଢ଼ୀ ମାନେ ସବୁ ସିଙ୍ଗଲ ସିଙ୍ଗଲ ପିସ୍ ଅଛେ କି? ନାଇଁ, ଡବଲ ଟ୍ରିପଲ ପିସ୍ ବି ଅଛି, ସବୁ କଲରର ଅଛି। ଆଚ୍ଛା, ବହୁତ ବଢ଼ିଆ। ତ ଦେଖୁନ୍ ଇ କଲେକ୍ସନ୍, ରାମା ଗ୍ରୀନ୍ ଉପରେ ନାନୀ ଘରେ କଲେକ୍ସନ୍ ବେଶୀ ରଖିଛନ୍, ମୁଇଁ ଯାହା ଦେଖି ପାରୁଛେଁ। ଏ ଛଅ ଧଡ଼ି। ଇଟା ଛଅ ଧଡ଼ି। ଦେଖୁନ୍ କେନ୍ତା କାମ ହେଇଛେ। ଆର୍ ଭାଗେ ଖୁଲିଦେବେ, ଦେଖୁନ୍, ବହୁତ ବଢ଼ିଆ, ବହୁତ ସୁନ୍ଦର କାମ। ତ ଇ ହିସାବେ ନାନୀ ଆମକୁ କଲେକ୍ସନ୍ ମାନେ ଦେଖୁନ୍, ଆମେ ଅଧିକା କଲେକ୍ସନ୍ ଦେଖମା ଗୁଟେ ଭିଡ଼ିଓରେ। ଦେଖୁନ୍, ଇ ଭେରାଇଟି ଦେଖୁନ୍। ନୂଆ କଲର୍ ଅଛେ। ଇଟା ଗୁଟେ କାଁ କଲର୍ କହେମା ଇଟା? ଇଟା ନୂଆ କଲର୍ଟେ ଅଛେ ଇଟା। ନୂଆ କଲର୍ ନାଇଁ? ସାଇନିଂ ବାଲା। ସାଇନିଂ ବାଲା। ଇ ମଝିଟା ସାଇନିଂ ହଉଛେ। ହଁ। ଆଚ୍ଛା, ଇ ଧଡ଼ିଟା, ଲେକିନ୍ ଧଡ଼ିଟା ସାଇନିଂ ନାଇଁ ହେବାର। ଧଡ଼ିଟା ବ୍ଲୁ ଅଛେ। ଦେଖୁନ୍, ତ ସାଇନିଂ, ନନ୍ ସାଇନିଂ ଦୁହି ମାନେ କ୍ୱାଲିଟି ଆପଣଙ୍କୁ ଗୁଟେ ଶାଢ଼ୀରେ ମିଲୁଛେ, ଦେଖିପାରୁଛନ୍। ସବୁ ସମ୍ବଲପୁରୀ ଦିନ ଲାଗି ଖାସ୍ ଖାସ୍ କଲେକ୍ସନ୍ ମାନେ ଆସିଛେ। ଆଉ ନାନୀ ଘରେ ଇଟା ନିଜେ ବୁନେଇ ବୁନୁଛନ୍। ସବୁ ଛଅ ବର୍ଡରରେ ଅଛେ। ଏ ସବୁ ଛଅ ବର୍ଡର ନାଇଁ? ସବୁ ଛଅ। ସବୁ ଛଅ ବର୍ଡର। ଦେଖୁନ୍, ଆପଣମାନେ ସମ୍ବଲପୁରୀ ଦିନ ବୋଲି ନାଇଁ, ଆପଣମାନେ କେନ୍ସି ବି ତିହାର, ପରବ, ବିହା, ବରପନ ପ୍ରୋଗ୍ରାମ ସବୁରେ ବ୍ୟବହାର। ଆସୁଛେ। ନୂଆଖାଇ ବି ଆସୁଛେ। ହଁ। ଠିକ୍ କହେଲେ, ନୂଆଖାଇ ବି ଆସୁଛେ। ନୂଆଖାଇ ଲାଗି ବି ଆପଣମାନେ ଘିନିକି ରଖିପାରବେ। ଦେଖୁନ୍। ଆଗରୁ ନେଲେ ବ୍ଲାଉଜ ବି ରେଡି କରିପାରବେ। ହଁ, ଫେର୍ ନାହେଲେ ହଡ଼ବଡ଼ ତରବର ଥି ବ୍ଲାଉଜ ପିସ୍ ରେଡି କରବାଟା ରହିଯିବା। ହଁ, ରହିଯିବା। ରହିଯିବା। ଠିକ୍। ନାନୀ, ଯେନ୍ ଶାଢ଼ୀରେ ବ୍ଲାଉଜ ପିସ୍ ନାଇଁ ଥିବା, ସେ ତାର୍ ଲାଗି କଟ୍ ପିସ୍ ମିଲବା କି ନାଇଁ, ସେ 80 CM ର? ହଁ, ମିଲବା। ମିଲବା ନା? ମିଲବା। ଦେଖୁନ୍। ପ୍ରାୟ ଶାଢ଼ୀରେ ଅଛି ଆମର ଠି। ଆଚ୍ଛା, ପ୍ରାୟ ସବୁ ଶାଢ଼ୀରେ ବ୍ଲାଉଜ ପିସ୍ ଅଛି? ହଁ। ଆଚ୍ଛା, ଯେନ୍ଥି ନାଇଁ ଥିବା ଆମକୁ କ୍ଲିୟର କରିଦେବେ। ହଁ, ଯେନ୍ଥି ନାଇଁ ଥିବା ମୁଇଁ କହିଦେମି। ଆଚ୍ଛା, ଦେଖୁନ୍, ତ ଯେନ୍ ଶାଢ଼ୀର ଆପଣମାନେ ସଠିକ୍ ଦାମ ଜାନବାକେ ଚାହୁଁଛନ୍। ଦେଖୁନ୍। ଆରେ ବାପରେ! ବହୁତ ବଢ଼ିଆ କଲର୍ ଅଛି, ସ୍କାଏ କଲର୍‌ରେ। ସ୍କାଏ କଲର୍‌ରେ ଲାଲ। ଦେଖୁନ୍, କେନ୍ କିସମେ କାମ ହେଇଛେ, ଆପଣମାନେ ଭଲସେ ଦେଖୁନ୍। ତ ଆପଣମାନେ ଯେନ୍ ଶାଢ଼ୀର ସଠିକ୍ ଦାମ ଜାନବାକେ ଚାହୁଁଛନ୍, ନାନୀଙ୍କର କଣ୍ଟାକ୍ଟ ନମ୍ବର ଦିଆ ହେଇଛେ, ଆପଣମାନେ ଡାଇରେକ୍ଟ ପହୁଞ୍ଚୁନ୍, ନାହେଲେ, ସରି, ଡାଇରେକ୍ଟ କଣ୍ଟାକ୍ଟ କରୁନ୍, ନାହେଲେ ଡାଇରେକ୍ଟ ଘରକେ ଆସୁନ୍। ଘରକେ ଆସୁନ୍। ଘରକେ ଆସୁନ୍। ଦେଖୁନ୍, ଇନ୍ତା ଇନ୍ତା କଲେକ୍ସନ୍‌କର ପ୍ରାଇସ୍ ନାନୀ ଘରେ ଇଥି ଲାଗି ନାଇଁ ବତାବାର୍, ନାନୀଙ୍କରନୁ ପ୍ରାୟ ସବୁ ବେପାରୀମାନେ ଆଜ୍ଞା ଘରେ ଶାଢ଼ୀ ନେସନ୍, ତ ତାହାକୁ ଅସୁବିଧା ହେବା ବୋଲି ସେ ହିସାବେ ନାନୀ ଘରେ ଦାମ ନାଇଁ ବତାବାର୍। ଆପଣମାନେ ଯଦି ନେବେ, ଇଟା ବି ନୂଆ, ପୁରା ନୂଆ ଡିଜାଇନ। ମୁଇଁ ପହେଲା ଦେଖୁଛେଁ, ପହେଲା ପୁରା ନୂଆ ଡିଜାଇନ ହେ, ପୁରା ନୂଆ ଡିଜାଇନ। ତ ବେସ୍ ସେ ହିସାବେ ହିଁ ନାନୀ ଘରେ ପ୍ରାଇସ୍ କ୍ଲିୟର ନାଇଁ କରବାର୍। ଆଉ ଆପଣମାନେ ପାଇବାକେ ଚାହୁଁଛନ୍ ତ ଆପଣଙ୍କୁ ସିଙ୍ଗଲ ପିସ୍ ନେଲେ ବି ହୋଲସେଲ ଦାମ ହିଁ ପଡ଼ବା। ଦେଖୁନ୍, ଦେଖୁନ୍, ରାମା ଗ୍ରୀନରେ ଏନ୍ତା ଡିଜାଇନ ଆପଣମାନେ କାହିଁ ଦେଖି ନାଇଁ ଥିବେ। ଦେଖୁନ୍, କେତେ ସୁନ୍ଦର କଲେକ୍ସନ୍, ପୁରା ନୂଆ କଲେକ୍ସନ୍, ଜବରଦସ୍ତ କଲେକ୍ସନ୍। ଯଦି ଆପଣମାନେ ନେଇଛନ୍ ସମ୍ବଲପୁରୀ ଦିନେ କି ନୂଆଖାଇ ଦିନେ, ଯିଏ ବି ଦେଖବେ ଆପଣଙ୍କୁ ତାରିଫ କରୁଥିବେ, କେନ୍ ଘିନିକିରି ଆନିଛନ୍ ଏନ୍ତା ଶାଢ଼ୀ ପଚରଉଥିବେ। ଦେଖୁନ୍ କଲେକ୍ସନ୍। ତ ଇ ଶାଢ଼ୀର ଭିଡ଼ିଓକେ ଆପଣମାନେ ଅଧିକାରୁ ଅଧିକା ଲୋକ୍ ତକ୍ ସେୟାର କରୁନ୍, ଯେନ୍ତା ସମସ୍ତଙ୍କ ପାଖକେ ଇତାର ଜାନକାରୀ ମିଲି ପାରବା ଆଉ ସମସ୍ତେ ନାନୀକର ପାଖେ ପହଞ୍ଚି ପାରବେ ଆଉ ଏନ୍ତା ଏନ୍ତା କଲେକ୍ସନ୍ ମାନେ ଘିନି ପାରବେ। ଦେଖୁନ୍, ଖୁଜଲେ ବି ଆପଣମାନେ ପାଇ ନାଇଁ ପାରନ୍, ଏନ୍ତା ଏନ୍ତା ନୂଆ ନୂଆ ଭେରାଇଟି ନାନୀ ଘରେ ଦେଖଉଛନ୍। ଦେଖୁନ୍, ଏବ୍ କେନ୍ସି ଠାନେ ଏନ୍ତା ଡିଜାଇନର କଲେକ୍ସନ୍ ମାନେ ଦେଖବାକେ ନାଇଁ ମିଲଥିଲା, ଆଇଜ୍ ପହେଲା ଇଟା ଦେଖବାକେ ମିଲଲା। ୱାଓ, ଡିଜାଇନ ଦେଖୁନ୍ କେନ୍ତା ହେଇଛେ, ଛଅ ବର୍ଡର। ଇନ୍ତା ପ୍ୟାଟର୍ନ ସତେ ଇଟା ମୁଇଁ ଇଟା ପହେଲା ଦେଖୁଛେଁ। ଆପଣମାନେ ବି ମୋର୍ ହିସାବେ କାହିଁ ଦେଖି ନାଇଁ ଥିବେ, ଇଟା ପହେଲା ଦେଖୁଥିବେ। ଫେର୍ ଥରେ ପଲେଇ ଆଇଲା, ଫେର୍ ରାମା ଗ୍ରୀନ୍ ପଲେଇ ଆଇଲା। ଦେଖୁନ୍ କେତେ ହେଭି କାମ ହେଇଛେ, ଆପଣମାନେ ଦେଖୁନ୍। ଆର୍ ସପ୍ତା ବି ହେଇଛେ। ସପ୍ତା ବି, ଡବଲ ଡବଲ ସପ୍ତା। ହଁ। ଫେର୍ ଆପଣଙ୍କୁ ଦେଖୁନ୍, ଡବଲ ଧଡ଼ି ମିଲୁଛେ। ଦେଖୁନ୍, ତାର ବାନ୍ଧରେ ବି କାମ ମିଲୁଛେ। ହଁ, ଦେଖୁନ୍। ଡବଲ ଧଡ଼ି ଅଛି, ଆଉ ତିରଙ୍ଗା ବି ଅଛି। ତିରଙ୍ଗା, ଏକ, ଦୁଇ, ତିନ। ବଢ଼ିଆ, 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 ସୁନ୍ଦର ସୁନ୍ଦର କଲେକ୍ସନ୍। ପୁରା ବହୁତ ସୁନ୍ଦର। ବେସ୍ ଗୁଟେ ଜିନିଷ ଲାଗି ମନ୍ ଦୁଃଖ ଲାଗୁଛେ, ନାନୀ ଘରେ ଦାମ ବତେଇ ନାଇଁ ପାରବାର୍। ତ ମନକେ ଫୋନ କଲେ ମୁଇଁ ବତେଇ ଦେମି ଦାମ। ବତେଇ ଦେବେ ତ ନାନୀ? ପ୍ରୋବ୍ଲେମ ନାଇଁ ହୁଏ, ପୁରାପୁରି ହୋଲସେଲ ପ୍ରାଇସରେ ଲାଗବା। ଚାଲ ଠିକ୍। ଆଉ ନାନୀ ଅନଲାଇନ ଥି ବି ଦଉଛନ୍, ଅଫଲାଇନ ଥି ବି ଦଉଛନ୍। ବି ଦଉଛନ୍। ଯେନ୍ତା ଆପଣଙ୍କୁ ସୁବିଧାରେ ଦରକାର ହେନ୍ତା ମିଲବା। ଇଟା ପାଟଲି ଅଛି। ଆଚ୍ଛା, ଇଟା ଗୁଟେ ପାଟଲି କାମ ହେଇଛେ। ପାଟଲି କାମ, ଇଟା। ଆରେ ବାପରେ, ଏନ୍ତା କଲେକ୍ସନ୍ ସତେ ମହା ଆଞ୍ଚଲ ଅଛି। ତରସରେ ଦେଖବାକେ ମିଲସି। ଇଟା ଗୁଟେ ପହଲା ଦେଖବାକେ ମିଲଲା। ଦେଖୁନ୍, ପାଟଲି ଡିଜାଇନରେ ଏତ୍କି ହେଭି ୱାର୍କ ଶାଢ଼ୀ ମୁଇଁ ପହଲା ଦେଖିଲି, ମାନେ ଆଗରୁ କେବେ ଦେଖି ନାଇଥିଲି। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ପୁରା ଭଲସେ ଦେଖୁନ୍। ବହୁତ ବଢ଼ିଆ ଲାଗବା। ଦେଖୁନ୍, ମାନେ ୟଙ୍ଗ ଏଜ୍ ପିନ୍ଧୁନ୍ କି ଓଲ୍ଡ ଏଜ୍ ପିନ୍ଧୁନ୍, ସମସ୍ତଙ୍କୁ ବଢ଼ିଆ ଲାଗବା। ଆଉ ଦେଖମା କେନ୍ତା କଲେକ୍ସନ୍ ନାନୀ ଘରେ ଦେଖଉଛନ୍। ୱାଓ, ୱାଓ, ଦେଖୁନ୍, ଛଅ ଧଡ଼ିରେ ରୁଦ୍ରାକ୍ଷ ଡିଜାଇନ ହେଇଛେ ନାଇଁ? ପାଟ ଧଡ଼ି ଏ। ହଁ, ପାଟ ଧଡ଼ି। ବହୁତ ବଢ଼ିଆ। ଲାଇଟ୍ ପିଙ୍କ ଆଉ ରେଡ୍। ହଁ। ଦେଖୁନ୍, ମାନେ କଲା, ଗୁରା, ସାୱଲା ହେନ୍ତା କିଛି ନାଇଁନ, ସମସ୍ତଙ୍କୁ ସୁଟ୍ କରବା। ହଁ। ତାର ବାଦେ ଶାଢ଼ୀ ଦେଖୁଛନ୍ ଆପଣମାନେ, ଦେଖବାକେ ଏତ୍କି ସୁନ୍ଦର ଲାଗୁଛେ ଯେ ଯଦି ଥରେ ପିନ୍ଧି ନେବେ, ଇତାରନୁ ଆର୍ 100 ଗୁଣା ସୁନ୍ଦର ଲାଗବେ। ହଁ, ଏଟା ଇଟା ଗୋଟେ ବି ପାଟଲି ଅଛେ, ଦେଖୁନ୍। ଇଟା ବି ପାଟଲି କାମ ହେ? ଯେନ୍ଟା କି ପିନ୍ଧିଛେଁ, ହଁ, ସେ ଡିଜାଇନ ରେ ଅଛେ। ଆଚ୍ଛା, ଆଚ୍ଛା। ତ ନାନୀ ଘରେ ସେମ୍ ଟୁ ସେମ୍ ଇ ଶାଢ଼ୀ ନ ହିଁ ପିନ୍ଧିଛନ୍। ଦେଖୁନ୍, ଇଟା ପାଟଲି ମଡେଲ ଶାଢ଼ୀ ହେ। କୁଞ୍ଚରେ ପଡବା। ଇଟା କୁଞ୍ଚରେ ପଡବା ନାଇଁ? ହଁ, ହଁ। ଠିକ୍, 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 ଠିକ୍। ଇଟା ବ୍ଲାଉଜ ଆସବା। ଆଉ? ଇଟା ଆଞ୍ଚଲ ଆସବା। ଆଞ୍ଚଲ। ଆଉ ଇଟା ପଛ ପଟେ ଆସବା। ଆଚ୍ଛା, ବହୁତ ବଢ଼ିଆ। ତ ନାନୀ, ଗୁଟେ ଜିନିଷ ମୁଇଁ କହେମି, ସଠିକ୍ ଦାମ ନାଇଁ ବତଉନ୍। କେତେରୁ କେତେ ଭିତରେ ଆସବା ଇ ଖାସ୍ ଇ ଶାଢ଼ୀ? 5ରୁ 6 ଭିତରେ ଆସବା। ବେସ୍, ବେସ୍, ବହୁତ ବହୁତ ଧନ୍ୟବାଦ। ଏତ୍କିରି ଆମକୁ ଜାନବାର ଥିଲା। ନେକ୍ସଟ କଲେକ୍ସନ୍ ଆମେ ଦେଖମା। ଦେଖୁନ୍, କଲେକ୍ସନ୍ ମାନେ କଣ୍ଟ୍ରାଷ୍ଟ କଲର୍ କଲେକ୍ସନ୍, ମାନେ ଆପଣମାନେ ଭଟାକେ ବାହାରିବେ ତ ପୁରା ମୟୂରୀ ପଏଙ୍କ ଲେଖେଁ ଚମକିବେ। ଦେଖୁନ୍ କଲେକ୍ସନ୍, ପୁରା ଚମକୁଥିବେ। Double border. ଆଉ ଇଟା ରୁଦ୍ରାକ୍ଷ ଡିଜାଇନ ଉପରେ ଆସୁଛେ। ରୁଦ୍ରାକ୍ଷ ଡିଜାଇନ ଅଛି ଏଇଟା। ଦେଖୁନ୍, ରୁଦ୍ରାକ୍ଷ ଡିଜାଇନ ଉପରେ ଆସୁଛେ। ଠିକ୍, ଦେଖୁନ୍। ମନ୍ଦିର ମନ୍ଦିର ହେଇକିରି ଟେରାକୋଟା ମାନେ ଅଛି। ଆଚ୍ଛା, ଏଇ ମନ୍ଦିର ଭିତରେ ଟେରାକୋଟା ଡିଜାଇନ ନାଇଁ? Terracotta design. ପୁରା ନୂଆ କଲେକ୍ସନ୍, ରେୟାର କଲେକ୍ସନ୍। ଆରେ ବାହ ନାନୀ, ଇତାର କଲର୍ ତ ମୁଇଁ ନାଇଁ ଜାନି। ଇଟା ଗୋଟେ ନୂଆ କଲର୍। ଇଟା ସେ କାଁ ବୋଲସନ୍, ସେ ଜଗଲିଆ ଶାଗୁଆ କଲର୍ ଲେଖେ ଦିଶୁଛେ। ହଁ। ବାକି ଇଟା ତ ମୋର୍ ହିସାବେ ଅଫିସିଆଲ କଲର୍। ପୁରା ପୁରି ଅଫିସିଆଲ। ନା ନାଇଁ ଜାନଲେ ଅଫିସିଆଲ କଲର୍। ଦେଖୁନ୍, ତ ଇନ୍ତା କଲେକ୍ସନ୍ ପାଇବାକେ ଚାହୁଁଛନ୍ ତ ସାଙ୍ଗେ ସାଙ୍ଗେ ନାନୀଙ୍କର ଘରକେ ପହୁଞ୍ଚୁନ୍। ଆଡ୍ରେସ୍ ତ ମୁଇଁ ଦେଇ ଦେଇଛେଁ, ମେନସନ୍ କରିଦେଇଛେଁ। ଆଉ ଯଦି ପୁରା ବାଟ ଘାଟ ଦେଖାମି ତ ଭିଡ଼ିଓ ଲମ୍ବା ହେଇଯିବା। ଆପଣମାନେ ଡାଇରେକ୍ଟ ଆଡ୍ରେସ୍‌ରେ ଭିଜିଟ୍ କରୁନ୍ ନାନୀଙ୍କୁ। ନର୍ତ୍ତକୀ ଡିଜାଇନ ଅଛି, ଏଇଟା ପାଟ ଡିଜାଇନ। ଇଟା ପାଟ ଡିଜାଇନ କେଁ? ପାଟ ଡିଜାଇନ ଆମେ କଟନ ରେ ନୂଆ ବନେଇଛୁ। ଓହୋ, ମାନେ ଇ ଡିଜାଇନଟା ପାଟ ଡିଜାଇନରେ ଆଏସି। ପାଟ ଡିଜାଇନରେ। ହେଲେ ଆପଣ ଏଇଟା ସୂତାରେ ବନେଇଛନ୍? ସୂତାରେ ବନେଇଛୁ। ଆଚ୍ଛା, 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 ଆଚ୍ଛା। ସମ୍ବଲପୁରୀ। ଦେଖୁନ୍, ସମ୍ବଲପୁରୀ ସୂତାରେ ଡିଜାଇନ ହେଇଛେ, ପାଟ ଡିଜାଇନ କଲେକ୍ସନ୍ ଏ। ଆର୍ ଦେଖମା, ନାନୀ ଘରେ କେନ୍ତା କଲେକ୍ସନ୍ ଦେଖଉଛନ୍। ଦେଖୁନ୍, ଆରେ ବାହ, ଧଡ଼ିରେ ବାନ୍ଧ ପଡ଼ିଛେ। ହଁ, ଧଡ଼ିରେ ବାନ୍ଧ ହେଇଛେ, ବକ୍ସ ଡିଜାଇନ। ବକ୍ସ ଡିଜାଇନ ନି? ଦେଖୁନ୍, ଡିଟେଲ ହିସାବେ ଦେଖୁନ୍, କେନ୍ତା କାମ ହେଇଛେ। ଇଟା ଦେଖୁନ୍, ଇଟା କେଁଛ ମାନେ, ଇଟା କାଣା ଟେରାକୋଟା। ଶାଢ଼ୀ ନା ସାତ କୁଠି। ଆଚ୍ଛା, ସାତ କୁଠି। ବହୁତ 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 ଧନ୍ୟବାଦ ନାନୀ, ଏତ୍କି ଇନଫରମେସନ୍ ଆମକୁ ଦେବାର୍ ଲାଗି। ସାତ କୁଠି ସମ୍ବଲପୁରୀ ଶାଢ଼ୀ। ହଁ। ପହେଲା ଥର ଇଟା ଦେଖବାକେ ମିଲଲା। ଆର୍ ଦେଖମା କେନ୍ କିସମର ଶାଢ଼ୀ ନାନୀ ଘରେ ଦେଖାବେ। ତ ଆପଣମାନେ ଆଗରୁ ବହୁତଟି ଭିଡ଼ିଓ ଦେଖିଥିବେ, ହେଲେ ଏନ୍ତା କଲେକ୍ସନ୍ କାହିଁ ଦେଖି ନାଇଁ ଥିବେ। ଆମ୍ବୁଆ ଶାଢ଼ୀ ହେ। କାଁ ବୋଇଲେ? ଆମ୍ବୁଆ ଶାଢ଼ୀ। ଆମ୍ବୁଆ? ବେଲେ ହେଟା କେନ୍ତାଟା? ଆମ୍ କସି ବଗରେଇଛି ଡିଜାଇନ ନା। ଆଚ୍ଛା, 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 ଆଚ୍ଛା। ଦେଖୁନ୍, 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 କଲେକ୍ସନ୍ ଦେଖୁନ୍। ତ ବଢ଼ିଆ ନାଁଟେ ବି ନାନୀ ବତାଲେ। ଆର୍ ଦେଖୁନ୍, ଇ ଯେନ୍ ଆମ୍ ବାଗି ଡିଜାଇନ ହେଇଛେ, ଇତାର ଭିତରେ ଦେଖୁନ୍, ଇଟା ଗୁଟେ ପୁତଲି ଡିଜାଇନ ହେଇଛେ। ନର୍ତ୍ତକୀ ହେଇଛେ। ଇଟା ନର୍ତ୍ତକୀ ନାଇଁ? ହଁ। ଆର୍ ଇମାନେ ଗୁଟେ ମୟୂରୀ ଧରିଛନ୍ କାଏଁ ଯେ? ହଁ। ମୟୂରୀ ଧରିଛନ୍। ବଢ଼ିଆ, ବଢ଼ିଆ। ପୁରାପୁରି ନୂଆ କଲେକ୍ସନ୍ ଦେଖା ହେଲେ, ମାନେ ଦେଖବାଟା ପୁରା ମୁସ୍କିଲ ହେ। ନୂଆ ଅଛି, ପୁରା ଗାଜରୀ ଟାଇପର ଅଛି। ଗାଜରୀ କଲର୍, ବାପ ରେ ବାପ, ନାନୀ ଘରେ ପୁରା ସେ କାଁ ବୋଲସନ୍ ଯେ ପୁରା ମେହେର କଥା ମାନେ ଆମକୁ ଏଇ ଶିଖଉଛନ୍, ପୁରା ବୁନକର କଥା ମାନେ ଆମକୁ ଶିଖଉଛନ୍। ହାଫ ହାଫରେ ଅଛି। ଦେଖୁନ୍, ହାଫ ହାଫରେ ନାନୀ ଘରେ କଲେକ୍ସନ୍ ଦେଖଉଛନ୍। ଦେଖୁନ୍, ତ ଇଟା ଦେଖୁନ୍ କେନ୍ତା କାମ ହେଇଛେ, କେନ୍ତା କାମ ଦେଖୁନ୍, ପୁରା ନୂଆ କଲେକ୍ସନ୍ ହେ, ଅରେଞ୍ଜ ଆଉ ବ୍ଲୁ। ଅରେଞ୍ଜରେ ବ୍ଲୁ। ଅରେଞ୍ଜରେ ବ୍ଲୁ। ତ ଆପଣମାନେ କାଁ ବୋଇଲେ ନାନୀ? ସପ୍ତା ବି ହେଇଛେ। ଆଜି ପୁରା ଦିଶୁଛେ। ତ ଆପଣମାନେ ଦୁଃଖ ମନା ନାଇଁ ହଉନ୍ କି ନାନୀ ଘରେ ଦାମ ନାଇଁ ବତାବାର୍, ଦାମ ସବୁଥିର୍ ଜାନି ପାରବେ, ଖାଲି ଆପଣମାନଙ୍କର କଲ୍ କରବା ଦେରି ହେ। ସବୁ ହୋଲସେଲ୍ ଦାମ। ଆଚ୍ଛା, ତ ଆପଣମାନେ ଦେଖୁନ୍, ଇ ଡିଜାଇନ ଦେଖୁନ୍। ୱାଓ, ପୁରା ଭଲସେ ଦେଖୁନ୍। ଆପଣମାନେ ଇ ଶାଢ଼ୀକେ ଖଣେ ନେବେ ତ ହୋଲସେଲ୍ ଦାମ, ଆର୍ 10 ଖଣ୍ଡ ନେବେ ବି ତ ହୋଲସେଲ୍ ଦାମ। ଅନଲାଇନ୍ ଥି ମଗଉନ୍ କି ଘରକେ ଆସିକି ନଉନ୍, ପୁରା ହୋଲସେଲ୍ ଦାମରେ ମିଲବା। ହଁ, ପୁରାପୁରି ହୋଲସେଲ୍। ଦେଖୁନ୍ କଲେକ୍ସନ୍ ଦେଖି ପାରୁଛନ୍? ଠିକ୍। ତ ଆପଣମାନେ ଆସୁନ୍, ନାନୀ କନେ ବେଡସିଟ୍ ଅଛେ, ଆର୍ ଇଟା ଦେଖୁନ୍, ସାନ ଶାଢ଼ୀ କଲେକ୍ସନ୍ ମାନେ ବି ଆଭେଲେବଲ୍ ଅଛେ। ଭେରାଇଟି ଅଛି। ଆର୍ ଦେଖୁନ୍, ଇଟା ଥାନ କପଡ଼ା ସୁଟ୍ ପିସ୍ ମାନେ ବି ଅଛେ। ଆର୍ କାଁ ଅଛେ ଯେ? ସାର୍ଟ ସବୁ ଅଛି। ସବୁ ଅଛେ ନାଇଁ କେଁ? ଠିକ୍, ଠିକ୍। ଦେଖୁନ୍, ଇ କଲେକ୍ସନ୍। ତାରା ଧଡ଼ି, ତାରା ଧଡ଼ି ଦେଖି ପାରୁଛନ୍? ବହୁତ କମ୍ ଦେଖବାକେ ମିଲସି ତାରା ଧଡ଼ି। ଆର୍ ଦେଖୁନ୍, ଇଥି କେନ୍ତା କାମ ହେଇଛେ। ନୂଆ ବନେଇଛୁ ତାରା ଧଡ଼ି। ଆର୍ ନର୍ତ୍ତକୀ ମାନେ ଅଛନ୍। ଆରେ ବାହ, ପୁରା ନୂଆ କଲେକ୍ସନ୍ ହେ। ପୁରାପୁରି ନୂଆ। ପୁରା ନୂଆ କଲେକ୍ସନ୍। ଆର୍ ଦେଖମା କେନ୍ତା ଭେରାଇଟି ନାନୀ ଘରେ ଦେଖାବେ ଯେ। ଦେଖୁନ୍ ଇ କଲେକ୍ସନ୍। ମେହେନ୍ଦିରେ ଲାଲ। କଲସି ଡିଜାଇନ। କଲସି ଡିଜାଇନ। ଆରେ ବାହ, ଦେଖୁନ୍, ବାନ୍ଧ ଭିତରେ କେନ୍ତା କାମ ହେଇଛେ ଦେଖୁନ୍। ଦେଖି ପାରୁଛନ୍? ଆର୍ ଦିହି ଥି ଏନ୍ତା ୱାର୍କ ମିଲୁଛେ। ଛଅଟା ବର୍ଡର। ଛଅଟା ବର୍ଡର ନି? ହଁ। ଟିକେ ଦୂରୁ ଦେଖାମି। ଦେଖୁନ୍ କଲେକ୍ସନ୍। ତ ଯିଏ ବି ଦେଖୁଛନ୍ ଇ ଭିଡ଼ିଓ, ଜଲଦି ଜଲଦି ଅର୍ଡର କରୁନ୍। ମାନେ ହେଲୁଆ ନାଇଁ ହଉନ୍, ହେଲୁଆ ହେବେ ତ ଫେର୍ ଆଉ ମିଲବାଟା ମୁସ୍କିଲ ହେବା। Double border. ଆରେ ବାହ, ଦେଖୁନ୍, ସି ଗ୍ରୀନରେ ଆପଣମାନଙ୍କୁ ଲାଲ କଲର କମ୍ବିନେସନରେ ମିଲୁଛେ। ଡବଲ ବର୍ଡର ଉପରେ ଆସୁଛେ ନି? Double border. ଇଟା ବି ମାଛ ଧଡ଼ି ଏ ବୋଧେ? ହଁ, ହଁ, ମାଛ ଧଡ଼ି ଏ, ପାଟ ଧଡ଼ି ଏ। ସବୁ ଡିଜାଇନ ଆପଣମାନେ ଦେଖିପାରୁଛନ୍। ଆର୍ ନାନୀ ଘରେ ତ ଆଜି କରି ଯେତ୍କି କଲେକ୍ସନ୍ ରଖିଛନ୍, ଗୁଟେ ଭିଡ଼ିଓରେ ଦେଖାବାଟା ସମ୍ଭବ ନାଇଁ ହେଇପାରେ, ହେଥିର୍ ଲାଗି ବୋଲି। ଡବଲ ବର୍ଡର ଅଛେ। ଦେଖୁନ୍, ଇଟା ସର୍ଟ ହିସାବେ ଦେଖା ହଉଛେ ଟିକେ ଟିକେ। ଦେଖୁନ୍, ଆର୍ ଇତାର ସିଧା ଆଡ଼ୁ ଆପଣମାନେ ଦେଖୁନ୍, ଡବଲ ଧଡ଼ିରେ ଦେଖଉଛନ୍। ତ ଆପଣମାନେ ସଠିକ୍ ଦାମ ଜାନବେ, ଖାଲି ଆପଣମାନଙ୍କର କଲ୍ କରବାର ଦେରି ହେ, ମେସେଜ୍ କରବାର ଦେରି ହେ। ଦେଖୁନ୍, ତ ଆପଣମାନେ ଆର୍ ଦେରି ନାଇଁ କରୁନ୍, ନାହେଲେ ଆଉ କିଏ ଅର୍ଡର କରି ନେବେ। ଦେଖୁନ୍, ନୀଲି ଥି ଲାଲ, ଡବଲ ବର୍ଡରରେ ଅଛେ। Double border. ତ ହଜାର ହଜାର ନାନୀଙ୍କର ନେ କଲ୍ ଆସୁଛେ, ମେସେଜ୍ ଆସୁଛେ, ନାନୀଙ୍କର ଘରକେ ବି ଲୋକ୍ ଆସୁଛନ୍ ଶାଢ଼ୀ ଘିନବାର୍ ଲାଗି। ତ ଆଉ କିଏ ଘିନବାର ଆଗରୁ ଆପଣମାନେ ଘିନି ନଉନ୍, ନାହେଲେ ଫେର୍ ଆପଣଙ୍କର ଭାଗେ ଆଉ ନାଇଁ ରହେ ଏନ୍ତା ଏନ୍ତା କଲେକ୍ସନ୍ ମାନେ। ସବୁ ଶାଢ଼ୀ ମାନେ। ସରି ଯାଉଛେ ନାଇଁ? ସରି ଯାଉଛେ। ବଡ଼ ଭାଗି ଇ ସବୁ କଲେକ୍ସନ୍ ବେପାରୀ ଆଜ୍ଞା ନେଇ ଯାଉଛନ୍। ନେଇ ଯାଉଛନ୍। ପୁରା ମାନେ ବଣ୍ଡଲ ବଣ୍ଡଲ ବାଟେ। ନେଇ ଯାଉଛନ୍। ତ ଯଦି ଆପଣମାନେ ଦେରି କରବେ ତ ମିଲବାଟା ପୁରାପୁରି ଚାନ୍ସ କମ୍ ହେ। ଛଅ ବର୍ଡର ଅଛି। ନାନୀ, ଆର୍ ଭାଗେ ଖୋଲିଦେବେ। ହଁ। ଦେଖୁନ୍, କେନ୍ସି ଶାଢ଼ୀ ଆପଣମାନେ ବାହାନି ନେବେ, ବିଲକୁଲ ବି ଚାନ୍ସ ନାଇଁ। ବ୍ଲାଉଜ ପିସ୍ ଆସବା, ଆଞ୍ଚଲ ବି ଆସବା, ଯେନ୍ଟା ଜାଣି ବି ନାଇଁ ପାରବେ ବେଲେ ମୁଇଁ ଫଟୋ ପଠାମି। ଚାଲ ଠିକ୍। ଦେଖୁନ୍, ଖାଲି ଆପଣଙ୍କର ସ୍କ୍ରିନଶଟ୍ ମାରବାର ଦେରି ହେ। ଆପଣମାନେ ସ୍କ୍ରିନଶଟ୍ ମାରବେ, ସବୁ ଡିଟେଲ୍ ଆପଣଙ୍କର ନେ ପହଞ୍ଚି ଯିବା ହ୍ୱାଟ୍ସଅପ୍ ମାଧ୍ୟମରେ। ଦେଖୁନ୍, ଇ କଲେକ୍ସନ୍ ଡବଲ ଡବଲ ଧଡ଼ି ସବଟା ମିଲୁଛେ, ଛଅ ଧଡ଼ିରେ ଆସୁଛେ ନାଇଁ? ଛଅ ଧଡ଼ି, ଛଅ। ପୁରା ନୂଆ କଲେକ୍ସନ୍ ହେ। ପୁରାପୁରି ନୂଆ। ପୁରା ନୂଆ କଲେକ୍ସନ୍। ଆର୍ ଦେଖୁନ୍, ଆରେ ବାପ ରେ ବାପ! ଏଇଟା ଗୋଟେ ନୂଆ କଲେକ୍ସନ୍ ଦେଖୁନ୍। ଓ ଭାଇ, ଦେଖୁନ୍। ଆଉ ଏଇଟା ସବୁ ମିଲନ ସବଟା ହେଇଛେ, ଜଏଣ୍ଟ ହେଇଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ମିଲନ ସବଟା ସାଙ୍ଗେ ପେପର ଡିଜାଇନ। Paper design. ଟିକେ ପାଖୁ ଦେଖାମି ଆପଣଙ୍କୁ। ଦେଖୁନ୍, ଏଇଟା ଆପଣମାନେ ପାଟ ଧଡ଼ି ନାଇଁ ଭାବେ, ଏଇଟା ସୂତା ଧଡ଼ି ହେ। ଦେଖୁନ୍, କେତେ ମାନେ ଫାଇନ୍ କାମ ହେଇଛେ, ଆଉ କେତେ ହେଭି କାମ ହେଇଛେ, ଆପଣମାନେ ଦେଖୁନ୍। ଇଥି ବ୍ଲାଉଜ ପିସ୍ ନାଇଁ ଆସେ। ଆଚ୍ଛା ନାନୀ, ଇତାର ଟିକେ ସୂତା ବୁନେଇ ଦେଖମା। ଦେଖୁନ୍, କେତେ ସଫା ସଫା କାମ ହେଇଛେ। ବଢ଼ିଆ ହେଇଛେ। ଆର୍ କଲର ବି ଦେଖୁନ୍, ଇଆଡ଼େ ନେଇ କି ସିଆଡ଼େ ନେଇ, ଯେନଟା ହେନେ ରହିଯାଇଛେ। ପୁରା ବଢ଼ିଆ ଅଛି। ଠିକ୍। ତ ଇଥି ବ୍ଲାଉଜ ପିସ୍ ନାଇଁ ଆସେ। ଆଚ୍ଛା, ଇ ମିଲନ ସବଟା ଲାଗି ବୋଲେ ନାଇଁ? ହଁ, ହଁ। ଠିକ୍, ଠିକ୍। ତାର ବାଦେ ଦେଖମା, ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା। ଓ ଭାଇ! ଏଇଟା ବି ଛଅ। ବାପରେ, ଏତ୍କି ସଫା କାମ ହେଇଛେ। ବାପରେ, ଦେଖୁନ୍, କାଗଜ କଲମ ଥି ଲେଖଲା ଲେଖେ ପୁରା ସଫା ସଫା କାମ ହେଇଛେ, ପୁରା ଭଲସେ ଦେଖୁନ୍। ଆର୍ ଇତାର ବୁନେଇ ବି ମୁଇଁ କାଣା କହେମି ନାନୀ, ଇତାର ସୂତା 120 120 ଆଏବା କି 120 100 ଆଏବା? 120 120। 120 120 ଆଏବା ନାଇଁ? ହଁ, ହଁ। ଠିକ୍। ତ ଇତାର ଦାମ ମୁଇଁ କାଣା କହେମି, ମୁଇଁ ସତ୍ କଥା କହୁଛେ, ମୁଇଁ ବିଲକୁଲ ବି ନାଇଁ ଜାନି, ଖାଲି ନାନୀ ଘରେ ଜାନିଛନ୍। ଆପଣମାନେ ଜାନବାକେ ଚାହୁଁଛନ୍ ତ ଡାଇରେକ୍ଟ ଆପଣମାନେ ଇମିଡିଏଟ୍ ମେସେଜ୍ କରୁନ୍ ହ୍ୱାଟ୍ସଅପ୍ ନମ୍ବରରେ। ଏ ବି ଡବଲ ବର୍ଡର ଅଛି। ଦେଖୁନ୍ କାମ କେନ୍ତା ହେଇଛେ, ଟେରାକୋଟା ଡିଜାଇନ ସାଙ୍ଗେ ଆପଣଙ୍କୁ ପେପର ଡିଜାଇନ ମିଲୁଛେ। ଦେଖୁନ୍ କେତେ ସୁନ୍ଦର ସୁନ୍ଦର କଲେକ୍ସନ୍, ସମ୍ବଲପୁରୀ ଦିନ ଲାଗି ଖାସ୍ କଲେକ୍ସନ୍। ହଁ, ସମ୍ବଲପୁରୀ। ଇଟା କାଁ ବୋଇଲାନି? ସବୁ ନୂଆ ନୂଆ କଲେକ୍ସନ୍। ସବୁ ନୂଆ କଲେକ୍ସନ୍। ଦେଖୁନ୍, କେନ୍ସି ଠାନେ ଆପଣମାନେ ଦେଖି ନାଇଁ ଥିବେ। କଲସି ଡିଜାଇନ। କଲସି ଡିଜାଇନ। ଦେଖୁନ୍। ସବୁ କଲସି କଲସି ଅଛି। ଆଚ୍ଛା, ଧଡ଼ି ଥି ବି କଲସି, ଆର୍ ବଡିରେ ବି କଲସି। ବି କଲସି ଅଛି। ବଢ଼ିଆ, ବଢ଼ିଆ। ଦେଖୁନ୍। କଲସି ଡିଜାଇନ ଅଛି। ପୁରା ଭଲସେ ଦେଖୁନ୍ ଆପଣମାନେ ପାଖୁ। ଇ ପାଞ୍ଚ ବର୍ଡର ଅଛି। ଇଟା ପାଞ୍ଚ ବର୍ଡର ନାଇଁ? ପାଞ୍ଚ ବର୍ଡର ଧଡ଼ି ଶାଢ଼ୀ ବହୁତ କମ୍ ଦେଖବାକେ ମିଲସି। ଦେଖୁନ୍, ନାନୀଙ୍କନେ ଯାହାକେ ଯେତେ। ଗୁଟେ ପାଞ୍ଚ ବର୍ଡର ଅଛି, ଛଅ ବର୍ଡର ଅଛି, ଆଠ ବର୍ଡର ବି ଅଛି, ସବୁ ଅଛି, ସବୁ ତ ଦେଖେଇ ନାଇଁ ହୁଏ। ସବୁ ଭେରାଇଟି ଅଛି। ତ ଆପଣମାନଙ୍କୁ କେତେ ଧଡ଼ିରେ ଦରକାର, ନାନୀକୁ ଆପଣମାନେ ମେସେଜ୍ କରୁନ୍, ଆପଣଙ୍କୁ ଭେରାଇଟି ମାନେ ମିଲିଯିବା। ଆଉ ଦେଖମା କେନ୍ କିସମର ଶାଢ଼ୀ। ଭାଇ, ଦେଖୁନ୍। ଦେଖୁନ୍, ଲାଇଟ୍ ପିଙ୍କରେ ଅଛି। ଲାଇଟ୍ ପିଙ୍କରେ ବ୍ଲୁ। ଇ କଲର ଶାଢ଼ୀ ମୋର୍ ହିସାବେ ତ କେହେ ବାହାନି ନାଇଁ ପାରନ୍, ସମସ୍ତଙ୍କର ଫେଭରେଟ୍ କଲର ଆଉ ଚଏସ୍ ହେ। ଦେଖୁନ୍। ବେବି ପିଙ୍କରେ ଅଛି। ଇଟା ବେବି ପିଙ୍କ କହେମା ନାଇଁ? ହଁ, ବେବି ପିଙ୍କ। ଆଚ୍ଛା, ଦେଖୁନ୍, କଲେକ୍ସନ୍ ଦେଖୁନ୍। ତ ଦେଖିପାରଲେ, ଦାମ ପଚରାବାକେ ଯାଏସି, ଫେର୍ ସୋର୍ ପଡ଼ିଯାଏସି ବେଲେ ତୁନ୍ ପଡ଼ି ନେସି। ଦେଖୁନ୍ ଇ କଲେକ୍ସନ୍। ଇଟାକେ ବଡିର କାଁ କଲର କହେମା? ପର୍ପଲ୍ ନା ଭାଉଲେଟ୍ ନା କହୁଛନ୍? ହଁ, ପର୍ପଲ୍ କଲର। ପର୍ପଲ୍ ହେ। ଠିକ୍। ଦେଖୁନ୍, ମସ୍ତ କଲର ମ୍ୟାଚିଂ କରାହେଇଛେ, ଦେଖିପାରୁଛନ୍। ଆର୍ ଆପଣମାନେ ଇ ଯେନ୍ ଡିଜାଇନ ଦେଖୁଛନ୍, ଦିହି ସାରା ଇ ମୁର୍ସାନୁ ସେ ମୁର୍ସା ପାଇପାରବେ। ପୁରା ପୁରି। ପୁରା ଦେଖୁନ୍, କେନ୍ସି ଜାଗାରେ ଆପଣମାନେ ମାନେ ଫାଙ୍କା ନାଇଁ ପାଉନ୍। ଫୁଲ୍ ବଡି ୱାର୍କ କଲେକ୍ସନ୍ ମାନେ। ଫୁଲ୍ ବଡି ୱାର୍କ। ଦେଖୁନ୍, ଆରେ ବାପରେ, ଏତ୍କି ସଫା ମାଛ ଡିଜାଇନ ଦେଖୁନ୍। ଇତାର ବ୍ୟାକ୍ ସାଇଡ୍ ଚେକ୍ କର୍ମା, ଇଟା ସଫା ଅଛେ କି କେଚକେଚା ହେଇକିରି ଅଛେ ଯେ, ନାନୀ ଘରେ। ଡିଜାଇନ, ମୟୂର ଡିଜାଇନ। ହେଁ? ଆରେ ବାପରେ। ନାନୀ, ଇଟା ତ କେନ୍ଟା ଆଗେ କେନ୍ଟା ପଛାଡ଼େ ଜଣା ନାଇଁ ପଡ଼ବାର୍। ପୁରା ସମାନ ଅଛେ। ଆରେ ବାପରେ ବାପ। ଆଚ୍ଛା, ଆଚ୍ଛା, ଆଚ୍ଛା। ଠିକ୍। ତ ଦେଖମା, ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା। ଦେଖମା। ଦେଖୁନ୍, ଆପଣଙ୍କୁ ସବୁ କିଛି ଲାଇଭ୍ ହିସାବେ ଦେଖଉଛେଁ, ନାନୀକର୍ନେ ଯାହା ଭେରାଇଟି ଆଭେଲେବୁଲ୍ ଅଛେ। ଦେଖୁନ୍, କେତେ ସଫା ସଫା କାମ। ନର୍ତ୍ତକୀ। ନର୍ତ୍ତକୀ ଡିଜାଇନ ନାଇଁ? ତ ଦେଖମା। ଆଚ୍ଛା ନାନୀ, ମୋର୍ ହିସାବେ ତ ଆପଣ ପୁରା ଫାଇନ୍ କ୍ୱାଲିଟି ସୂତାର ଶାଢ଼ୀ ମାନେ ଦଉଛନ୍। ପୁରାପୁରି ଫାଇନ୍ କ୍ୱାଲିଟି। କଲର୍‌ର କିଛି ଗ୍ୟାରେଣ୍ଟି ରହେବା କି କେନ୍ତା? ହଁ, ଗ୍ୟାରେଣ୍ଟି ହେ, କଲର୍ ନାଇଁ ଛାଡ଼େ। ନାଇଁ ଛାଡ଼େ ନାଇଁ? ହଁ। ଠିକ୍, ଦେଖୁନ୍ ଇ କଲେକ୍ସନ୍, ମାନେ ଇଟା ସେ କଫି କଲର୍ ଆଉ ହଲ୍ଦି ନାଇଁ? ହଲ୍ଦିଆ ଅଛି। ବଢ଼ିଆ, ଦେଖୁନ୍, ସମସ୍ତଙ୍କର ଫେଭରେଟ୍ ଚଏସ୍ ହେ ହଲ୍ଦି କଲର୍ଟା। ଆର୍ ଇଟା ଗୁଟେ ରାମା ଗ୍ରୀନ୍ ଧରଲେ। ରାମା ଗ୍ରୀନ୍। ଆଉ ମେହେନ୍ଦି। ବାପରେ, ସାଇନିଂ ଆପଣମାନେ ଦେଖୁନ୍, ମାନେ ଆପଣମାନକୁ ନିଜର ମାନେ ଚେହେରାକେ ଦେଖବାର୍ ଲାଗି ଦର୍ପଣ ନାଇଁ ଲାଗେ। ଦେଖୁନ୍ କେତେ ଚମକୁଛେ ଦେଖୁନ୍। ବାପରେ, ଗୁଟେ ନୂଆ କଲେକ୍ସନ୍ ଦେଖାଲେ। ନୂଆ କଲେକ୍ସନ୍। ପୁରା ନୂଆ କଲେକ୍ସନ୍। ନୂଆ କଲେକ୍ସନ୍। ଆଉ ଇଟା ଗୁଟେ ବି ନୂଆ କଲର୍। ପୁରା ନୂଆ କଲର୍। ପୁରା ପୁରି ନୂଆ। ଆରେ ବାପରେ! ତ ଦେଖୁନ୍, ଇଟା କେନ୍ତା କାମ ହେଇଛେ, ସବୁ କିଛି ଡିଟେଲ୍ ହିସାବେ ଦେଖୁନ୍। ନାନୀ, ଇଟା ଯେ ପୁରା ସେ ଲମ୍ଚୁ ଲମ୍ଚୁ ବାଗି ଡିଜାଇନ୍ ହେଇଛେ, ଇଟା କାଣା ଫେରା କି କାଣା ଇଟା? ଫେରା ଡିଜାଇନ୍ ହେଇଛେ। ଆଚ୍ଛା, ଆଚ୍ଛା, ଫେରା ବାନ୍ଧ ଭିତରେ ଇଟା କାମ ହେଇଛେ ନାଇଁ? ହଁ। ଠିକ୍, ଠିକ୍। ବଢ଼ିଆ, ବଢ଼ିଆ କଲେକ୍ସନ୍। ଆର୍ ଦେଖମା କେନ୍ତା ଭେରାଇଟି ମାନେ ନାନୀ ଘରେ ଆମକୁ ଦେଖାବେ। ଡବଲ ବର୍ଡରରେ। ଡବଲ ବର୍ଡର। ହଁ। ଆରେ ବାପରେ, ଇଟା ସେ କାଏଁ କୁଠି ବୋଲମା ଇଟା? ସାତ କୁଠି ଅଛେ। ସାତ କୁଠି ଅଛେ ନାଇଁ? ହଁ। ଦେଖୁନ୍ କଲେକ୍ସନ୍। ୱାଓ, ଜୀବନ ଧନ୍ୟ ହେଇଗଲା ଆଜିର୍ ଭିଡ଼ିଓ ବନେଇକିରି। ସତେ ମୋର୍ ଦିଲ୍ ପୁରା ଖୁସ୍ ହେଇଗଲା, ଗାର୍ଡେନ୍ ଗାର୍ଡେନ୍ ହେଇଗଲା। ଏନ୍ତା କଲେକ୍ସନ୍ ଦେଖମି ପାଇମି ବୋଲି ମୁଇଁ ଭାବି ନାଇଥିଲି। ଆର୍ ଦେଖୁନ୍ କଲେକ୍ସନ୍, ଆପଣଙ୍କୁ ମାନେ ଇତାର ବୁନେଇର କ୍ୱାଲିଟି ଦେଖଉଛେଁ। ଦେଖୁନ୍, ଇତାର ଲାଇନିଂ ଆପଣମାନେ ଦେଖୁନ୍, ଇତାର ଲାଇନିଂର ଆପଣମାନେ ଜାନି ପାରୁଥିବେ ଶାଢ଼ୀର ବୁନେଇ କ୍ୱାଲିଟି କେନ୍ତା ଅଛେ। ପୁରା ବହୁତ ବଢ଼ିଆ ଅଛି। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆରେ ୱାହ! ଇଟା ସିଙ୍ଗଲ ବର୍ଡରରେ ଅଛି। ଇଟା ସେ ବଲଦ ଚରୁଆ କି କାଏଁ ଚରୁଆ ମାନେ ଇଟା? ବାକି ବଢ଼ିଆ ଡିଜାଇନ୍ ହେଇଛେ। ହଁ, ବଢ଼ିଆ ଡିଜାଇନ୍। ବଢ଼ିଆ ଡିଜାଇନ୍ ହେଇଛେ। ହଁ। ଠିକ୍, ବଢ଼ିଆ ଲାଗଲା। ମହୁଲ ଭେଟା ବଗେରା ହେଇଛି। ହଁ, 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 ଟିକେ ହେନ୍ତେ ଟାଇପ୍‌ର ହିଁ ଲାଗୁଛେ। ଟାଇପ୍‌ର ଅଛି। ବଢ଼ିଆ, ସୁନ୍ଦର କଲେକ୍ସନ୍। ଆର୍ ଦେଖମା କେନ୍ତା ଭେରାଇଟି ମାନେ ବାହାରିବା, ପୁରାପୁରି ମହୁଲ ବେଟା ଲେଖେନ୍ ଲାଗୁଛେ। ହଁ। ଆର୍ ଦେଖୁନ୍ ଇ କଲେକ୍ସନ୍, ୱାଓ, ଭେରାଇଟି ପୁରା ଭଲସେ ଦେଖୁନ୍ ଆପଣମାନେ। ଏଇଟା ବି ଛଅ ବର୍ଡର ଅଛି। ଛଅ ବର୍ଡର ଅଛେ ନାଇଁ? ହଁ। ତ ଆପଣମାନେ ବିଲକୁଲ ବି ଦେରି ନାଇଁ କରୁନ୍, ଫଟାଫଟ ଜଲଦି ଜଲଦି ପହଞ୍ଚୁନ୍। ତ ନାନୀ, ଏନ୍ତା କଲର୍ କଲର୍, ଡିଜାଇନ୍ ଡିଜାଇନ୍‌ର ଶାଢ଼ୀ ମାନେ ଯେନ୍ ଦେଖଉଛନ୍, ଏନ୍ତା କଲର୍ କେନୁ ବହରଉଛନ୍? ଆମେ ଘରେ ନିଜେ ବନେଇ କରସୁଁ, ଆମର୍ ପିଲାମାନେ ରଖିଛୁଁ ଦୁଇ ତିନି। ଆରେ ବାପ, ଇଟା ଗୁଟେ ଶାଢ଼ୀ ଦେଖୁନ୍, ବଢ଼ା ହେଲାନ। ତ ଇ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କର୍ମା ଆଉ ଇ ଶାଢ଼ୀ ଭଲସେ ଦେଖମା। ଦେଖୁନ୍, ଏତ୍କି କଲର୍ ଭେରାଇଟି ସତେ ଦେଖବାଟା ମୁସ୍କିଲ୍ ହେ। ନାନୀଙ୍କର ଘରୁ ଆମକୁ ଏତ୍କି ଭେରାଇଟି ମିଲୁଛେ। ନାନୀ, ଇଟା ଗୁଟେ କାଏଁ ସପ୍ଟା ଇଟା ଗୁଟେ? ଇଟା ଗୁଟେ ନୂଆ ସପ୍ଟା। ନୂଆ ସପ୍ଟା ନି କେଁ? ଆଚ୍ଛା, ଦେଖୁନ୍, ଏନ୍ତା ନୂଆ ସପ୍ଟା ସମ୍ବଲପୁରୀ ଶାଢ଼ୀ ପାଇବାକେ ଚାହୁଁଛନ୍, ନାନୀଙ୍କର ଘରକେ ଜଲଦି ଜଲଦି ଇମିଡିଏଟ୍ ଆପଣମାନେ ପହଞ୍ଚୁନ୍। Blouse piece work. ଆରେ ବାବା ରେ ବାବା, ବ୍ଲାଉଜ ପିସ୍‌ରେ ୱାର୍କ ହେଇଛେ। ଆପଣମାନେ ଦେଖୁନ୍। ଇଟା ହାତରେ ବି ବନେଇ ପାରବେ, ଫୁଲ୍ ହାତ ବନାଲେ ବି। ଆଚ୍ଛା, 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 ଆଚ୍ଛା। ମ୍ୟାଚିଂରେ ବନା ହେଇଛେ। ମାନେ ଫୁଲ୍ ପ୍ଲାନିଂରେ ଶାଢ଼ୀ ହେଇଛେ ନି? ପୁରା ପୁରି ପ୍ଲାନିଂ କରିକି। ଦେଖୁନ୍, ଇ କଲେକ୍ସନ୍। ନୂଆ କଲର୍। ଇଟାକେ ମୋର୍ ହିସାବେ ଟି ବ୍ଲୁ କି? ଟି ବ୍ଲୁରେ ବ୍ଲୁ ବର୍ଡର। ଆଚ୍ଛା, ଆଚ୍ଛା, ଦେଖୁନ୍, ମାନେ ବହୁତ ସୁନ୍ଦର କଲର୍ ମ୍ୟାଚିଂ ହେଇଛେ। ଆର୍ ଆପଣମାନେ ଭଲସେ ଦେଖୁନ୍, ମାନେ ଇ ଡିଜାଇନ୍ ଭିତରେ କେନ୍ତା ଡିଜାଇନ୍ ହେଇଛେ, ଆପଣମାନେ ଭଲସେ ଦେଖୁନ୍। ମାନେ ଆଉ ମୁଇଁ କାଣା କହେମି, ଏତ୍କି ଡିଟେଲ୍ ଯଦି ଦେଖାମି ତ ଭିଡ଼ିଓ ବହୁତ ଲମ୍ବା ହେବା। Blouse piece. Blouse ପିସ୍‌ରେ lining work. Lining work. ବାପରେ, ଏତ୍କିରି ଭେରାଇଟି ନାନୀଙ୍କର ଘରେ ଅଛେ କହେଲେ ମୁସ୍କିଲ୍ ହେ, ଆପଣମାନେ ବିଶ୍ୱାସ ନାଇଁ କରବେ। ଆଉ ବି ବହୁତଟେ କଲେକ୍ସନ୍ ଅଛେ। ଦେଖୁନ୍, ମାନେ ଗୁଟେ ଭିଡ଼ିଓରେ ସମ୍ଭବ ହେଇ ନାଇଁ ପାରେ ଦେଖାବାଟା। ତ ଆପଣମାନେ ଅଧିକାରୁ ଅଧିକା ଡିମାଣ୍ଡ କରୁନ୍, କମେଣ୍ଟ କରୁନ୍, ଏନ୍ତା କଲେକ୍ସନ୍ ମାନେ ମୁଇଁ ବହୁତ ଜଲ୍ଦି ଆର୍ ଥରେ ଭିଡ଼ିଓ ଆନବାକେ ଚେଷ୍ଟା କରମି। ଆପଣମାନେ ଯେତେ ଅଧିକା ଡିମାଣ୍ଡ କରବେ, ମୁଇଁ ଆପଣଙ୍କର ଲାଗି ନାନୀଙ୍କର ଭିଡ଼ିଓ ଆଉ ହେତ୍କି ଅଧିକା ଆନମି। ବିସ୍କୁଟ କଲର ଦେଖିଥିଲା, ତାର ଗୋଟେ ଡିଜାଇନ। ଆଚ୍ଛା, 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 ଦେଖୁନ୍, କଲେକ୍ସନ୍ ଦେଖୁନ୍, ଇଟା ଗୁଟେ କେନ୍ତା କାମ ହେଇଛେ, ପାଖୁ ଦେଖମା। ଦେଖୁନ୍, ପାଖୁ ଦେଖୁନ୍, ଏନ୍ତା ଡିଜାଇନ ଆପଣମାନେ କାହିଁ ଦେଖି ନାଇଁ ଭଲସେ ଦେଖୁନ୍। ବି ଅଛି। ଆଚ୍ଛା, ଟ୍ରିପଲ୍ ଟ୍ରିପଲ୍ ଟେରାକୋଟା ନାଇଁ? ହଁ। ବହୁତ ସୁନ୍ଦର, ବହୁତ ସୁନ୍ଦର କଲେକ୍ସନ୍। ଆର୍ ଦେଖମା କେନ୍ତା ଭେରାଇଟି ବାହାରି ଯିବା। ତ ପୁରା ସବୁ ନୂଆ ନୂଆ କଲେକ୍ସନ୍ ଅଛି। ନୂଆ କଲେକ୍ସନ୍ ନାଇଁ? ମାନେ। ଦେଖୁନ୍, ନୂଆ କଲେକ୍ସନ୍। ଇ ଶାଢ଼ୀଟା ଆପଣମାନେ ଭଲସେ ଦେଖୁନ୍, ଭଲସେ ଦେଖାମି ଆପଣଙ୍କୁ। କାମ ଦେଖୁନ୍, ପୁରା ପାଟ ଶାଢ଼ୀର ଡିଜାଇନ ଆପଣଙ୍କୁ ସମ୍ବଲପୁରୀ ସୂତା ଶାଢ଼ୀରେ ଦଉଛନ୍ ନାନୀ ଘରେ। ଦେଖୁନ୍, ନାନୀ ଘରେ ନିଜେ କଲର୍ କରୁଛନ୍ ଆଉ ନିଜେ ଡିଜାଇନ ଦଉଛନ୍। ଦେଖୁନ୍। ଡିଜାଇନ ବନେଇ କରୁଛନ୍। ଦେଖୁନ୍ କଲେକ୍ସନ୍। ଏଇଟା ଆପଣ ବ୍ଲାଉଜ ୱାର୍କ। ବ୍ଲାଉଜ ପିସ୍‌ରେ ୱାର୍କ। ଆଚ୍ଛା, ଆଚ୍ଛା, ତ ଏନ୍ତା ଶାଢ଼ୀ ବି ନାନୀକର୍ନେ ଆଭେଲେବଲ୍ ଅଛେ। ସବୁ ଭେରାଇଟି ଅଛି। ଦେଖୁନ୍। ଏଇଟା ଗୋଟେ ନୂଆ ବି ବନା ହେଇଛି। ନୂଆ ହେଇଛେ ନାଇଁ? ପୁରା ପୁରି ନୂଆ ଏଇଟା। ଠିକ୍, ଦେଖୁନ୍ ଭେରାଇଟି ଆପଣମାନେ ଦେଖୁନ୍, ପୁରା ନୂଆ କଲର୍ ହେ ଆଉ ନୂଆ ଡିଜାଇନ ହେ। ହଁ। ଆର୍ ଦେଖୁନ୍ ଭେରାଇଟି ଦେଖି ସାରଲେ। ଏଟାର ଆଞ୍ଚଲ ବି ମ୍ୟାଚିଂରେ ବନା ହେଇଛି। ଆଚ୍ଛା, ଧଡ଼ି ଯେନ୍ତା ଆଞ୍ଚଲ ହେନ୍ତା ନାଇଁ? ହଁ। ଦେଖୁନ୍। ଆଉ ଏଟା ବ୍ଲାଉଜ ପିସ୍‌ରେ ୱାର୍କ ରହୁଛି। ୱାର୍କ ଅଛି। ବହୁତ ସୁନ୍ଦର କଲେକ୍ସନ୍। ତ ମାନେ ଯେତ୍କି କଲେକ୍ସନ୍ ନାନୀକର୍ନେ ଅଛେ ବର୍ତ୍ତମାନ, ମୁଇଁ କହେଲେ ଆପଣ ବିଶ୍ୱାସ ନାଇଁ କରବେ। ଜଷ୍ଟ ଦେଖୁନ୍, ଏତ୍କିରି ଫେର୍ ପହଞ୍ଚି ସାରିଛେ ଇ ସବୁ ନୂଆ ନୂଆ କଲେକ୍ସନ୍। ତ ଗୁଟେ ଭିଡ଼ିଓରେ କଭର୍ ହେଇ ନାଇଁ ପାରେ। ଆପଣମାନେ ଅଧିକାରୁ ଅଧିକା କମେଣ୍ଟ କରୁନ୍, ବ୍ୟାକ୍ ଟୁ ବ୍ୟାକ୍ ନାନୀଙ୍କର ଆପଣଙ୍କୁ ନୂଆ କଲେକ୍ସନ୍ ଅପଡେଟ୍ ମାନେ ମିଲବା, ବ୍ୟାକ୍ ଟୁ ବ୍ୟାକ୍ ଆପଣଙ୍କୁ ଅପଡେଟ୍ ମିଲବା। ଖାଲି ଆପଣଙ୍କର ଡିମାଣ୍ଡ ମତେ ଦରକାର, ଡିମାଣ୍ଡ ହେବା, ନାନୀଙ୍କର ଭିଡ଼ିଓ ଜଲ୍ଦି ଜଲ୍ଦି ଅପଲୋଡ୍ ହେବା, ଆଉ ପୁରା ଲାଗେ ଲାଗେ ଭିଡ଼ିଓ ଅପଲୋଡ୍ ହେବା। ଦେଖୁନ୍। ହଲଦିଆ ଦେଖ। ଆରେ ବାହ! ବିହା ଲାଗି। ବିହା କରିବାର ଲାଗି। ହଁ, ହଲଦି ମାନେ ଯେନ୍ କରୁଛନ୍ ନାଇଁ? ହଲଦିରେ ପିନ୍ଧବାର୍ ଲାଗି ବି ହେବା। ଆଚ୍ଛା, ଆଚ୍ଛା, ବଢ଼ିଆ। ଦେଖୁନ୍, ଚେନ୍ ସପ୍ଟା ଆପଣମାନଙ୍କୁ ମିଲୁଛେ ଦୁଇ ଦୁଇଟା, ଦେଖିପାରୁଛନ୍ ପୁରା ଶାଢ଼ୀର ଡିଜାଇନ୍। ଆଉ ହଲଦି କଲର୍ ତ ସମସ୍ତଙ୍କୁ ସୁଟ୍ କରସି, ବାହାନିବାର ବାଗି କଲର୍ ହିଁ ନୁହେଁ ଏଇଟା। ପୂଜା ପାଠ ଯେନ ପିନ୍ଧଲେ ବି ଚଲବା, ବିହା ଘରିଆ ପିନ୍ଧଲେ ବି ଚଲବା। ଚଲବା, ଠିକ୍। ଦେଖୁନ୍, ଆପଣଙ୍କୁ ଏ ନାନୀ, ଏଇଟା ସେ ଖଇରିଆ କଲର୍ କହେମା କି କଫି କଲର୍ କହେମା? ନାଇଁ, ଖଇରିଆ, ମେରୁନ୍ ଅଛି। ଆଚ୍ଛା, ଖଇରିଆରେ ଲାଲ। ଲାଲ। ଦେଖୁନ୍, କେତେ ସୁନ୍ଦର କାମ ହେଇଛେ, ଟ୍ରେଡିସନାଲ ୱାର୍କ। ଇଟା ଗୁଟେ କେନ୍ତା କାମ ହେଇଛେ ଇଟା ଝୁଟି ଭିତରେ? ସବୁ ଟେରାକୋଟା। ଆଚ୍ଛା, ଆଚ୍ଛା, ଦେଖୁନ୍, କାମ ଦେଖୁନ୍, ଦେଖିପାରୁଛନ୍ ତ? ଆଉ ଭିଡ଼ିଓକେ ଆମେ ବେଶୀ ଲମ୍ବା ନାଇଁ କରୁଁ, ଆପଣମାନେ ବୋର୍ ହେଇଯିବେ ନା ହେଲେ। ତ ଯେତ୍କି ସମ୍ଭବ ହେଇପାରୁଛେ ଆମେ କଭର୍ କରୁଛୁଁ। ବାକି କଲେକ୍ସନ୍ ପାଇବାକେ ଚାହୁଁଛନ୍ ଆପଣମାନେ, ଏନ୍ତା ଏନ୍ତା କଲେକ୍ସନ୍ ଘିନବାକେ ଚାହୁଁଛନ୍, ତ ଆପଣମାନେ ଜଲ୍ଦି ଜଲ୍ଦି ଘରକେ ପହଞ୍ଚୁନ୍। ପୁରା ନୂଆ କଲର୍ ଦେଖୁନ୍। ଆର୍ ଇ ବଡି ମଝିଟା ଆପଣଙ୍କୁ ଡବଲ୍ କଲର୍ ମିଲୁଛେ ଆଉ ସାଇନିଂ କଲର୍ ମିଲୁଛେ। ଦେଖୁନ୍, କାମ ଦେଖୁନ୍। ତ ଆଉ ବି ଶାଢ଼ୀ ମାନେ କଭର୍ କର୍ମା। ବାପରେ, ଯେନ୍ ଶାଢ଼ୀ ଦେଖଲେ ଦେଖୁଥିମି ବାଗି ଲାଗୁଛେ, ମନ୍ ତ ବିଲକୁଲ ଭରବାର୍ ନାଇଁ। ଦେଖୁନ୍ କଲେକ୍ସନ୍। ତ ମୁଇଁ ଚାହୁଁଛେଁ ନାନୀକର ଗୁଟେ ଲାଇଭ୍ ଭିଡ଼ିଓ ଆନମି ବୋଲି, ବାକି ଆପଣମାନେ କାଣା ଚାହୁଁଛନ୍ କମେଣ୍ଟ ମାଧ୍ୟମରେ ଜଣାବେ। ଯଦି ଆପଣମାନେ ବେଶୀ ଡିମାଣ୍ଡ କରବେ ନାନୀକର ଲାଇଭ୍ ଭିଡ଼ିଓ ଆନୁନ୍, ତ ମୁଇଁ ପକ୍କା ନାନୀକର ଲାଇଭ୍ ଭିଡ଼ିଓଟେ ଆନମି। ନାନୀ, ଆର୍ କେତେଟା କଲେକ୍ସନ୍ ଦେଖାବେ? ଆଉ ଗୁଟେ ଦୁଇଟା ଦେଖାମା। ଠିକ୍। ଫେର୍ ଆଉ ଭିଡ଼ିଓକେ ଦେଖାମା। ଚଲୋ, ଠିକ୍। ତ ଗୁଟେ ଭିଡ଼ିଓରେ ସବୁ କଭର୍ ନାଇଁ କରୁନ୍। କଭର୍ କରି ନାଇଁ ହୁଏ। ଦେଖୁନ୍, ତ ଆଉ କିଛିଟା କଲେକ୍ସନ୍ ଦେଖା ହେବା। ଦେଖୁନ୍, ଇ କଲେକ୍ସନ୍ ଡବଲ୍ ଧଡ଼ି ଉପରେ ଦେଖଉଛନ୍, ପାଟ ଧଡ଼ି ଉପରେ ଦେଖଉଛନ୍, ମାଛ ଧଡ଼ି ଉପରେ ଦେଖଉଛନ୍। ପାଟ ବର୍ଡର ଅଛି। ସବୁ ପାଟ ବର୍ଡର ନାଇଁ? ସବୁ ଯାହା କିଛି ଦେଖା ହେଇଛି, ସବୁ ପାଟ ବର୍ଡର। ଇ ସବୁ ପାଟ ବର୍ଡରରେ ଦେଖୁନ୍, ସବୁ ପାଟ ବର୍ଡରରେ। ଇ ଶାଢ଼ୀ ଗୁଟେ ଦେଖିଦଉନ୍ ତ। ଏଟା ଗୋଟେ ବି ନୂଆ ଡିଜାଇନ ଅଛି। ଦେଖୁନ୍, ତ ଇ ଶାଢ଼ୀ ପରେ ଆମେ ଆଉ ଗୁଟେ ଶାଢ଼ୀରୁ ଏଣ୍ଡ କର୍ମା। ଦେଖୁନ୍, ସବୁ ପାଟ ଡିଜାଇନ କଲେକ୍ସନ୍ ମାନେ, ଆଉ ଦେଖୁନ୍ କେନ୍ତା ଲୁକ୍ ଆସୁଛେ, ଦେଖିପାରଲେ ତ? ଇଟା ଆଜି ଆମର ଭିଡ଼ିଓର ଲାଷ୍ଟ କଲେକ୍ସନ୍ ହେ। ଅରେଞ୍ଜରେ ବ୍ଲୁ ବର୍ଡର ଅଛି। ବାପରେ, କଲେକ୍ସନ୍ ଦେଖୁନ୍, ୱାଓ, କଲେକ୍ସନ୍ ଆପଣମାନେ ଦେଖୁନ୍, ଖୁସ୍ ହେଇଯିବେ, ମାନେ ଆପଣଙ୍କର ପଇସା ଉସୁଲ ହେଇଯିବା। ଦେଖୁନ୍, ପଇସା ଉସୁଲ ହେଇଯିବା, ଏନ୍ତା କଲେକ୍ସନ୍ ନାନୀ ଘରେ ଦେଖୁଛନ୍। ଇଥି ବ୍ଲାଉଜ ପିସ୍ ୱାର୍କ ରହୁଛେ। ଆରେ ବାପରେ! ତ ଇଟା ଗୁଟେ ଶାଢ଼ୀ ଆର୍ ଗୁଟେ ଦେଖାବାର୍ ଲାଗି ରହିଯାଇଥିଲା, ବହୁତ ଖାସ୍ କଲେକ୍ସନ୍ ହେ। ପୁରାପୁରି ଖାସ୍। ଦେଖୁନ୍ ତ, କେନ୍ତେ କରି ଆମେ ତାକେ ଛାଡ଼ି ପାରମୁ? ଦେଖୁନ୍, କାମ ଦେଖୁନ୍, ୱାଓ! ନାନୀ, ଇତାର ଶାଢ଼ୀର ୱେଟ୍ରୁ ମତେ ଲାଗୁଛେ, ମାନେ ଆକ୍ଚୁଆଲି ଇଥି ଯେତ୍କି ସୂତା ଲାଗବାର କଥା ଲାଗିଛେ, ମାନେ ପୁରା ଠେସି ଠେସି ବୁନା ହେଇଛେ। ଠେସି ଠେସି ବୁନା। ବିଲକୁଲ ବି ଆପଣମାନେ ଫାଙ୍କା ନାଇଁ ପାଇପାରନ୍ କି ଜାଲି ନାଇଁ ପାଇପାରନ୍। ଦେଖୁନ୍। ପୁରାପୁରି ବହୁତ ବଢ଼ିଆ। ପୁରା ଟାଇଟ୍ ବୁନେଇ କଲେକ୍ସନ୍ ହେ। ଦେଖୁନ୍ କେନ୍ତା ଲୁକ୍ ଆସୁଛେ। ମେରୁନ୍ ବର୍ଡର ଅଛି, ଇଟା ବି ବ୍ଲାଉଜ ୱାର୍କ ଅଛି। ୱାର୍କ ରହେବା। ନାନୀ, ଇତାର ଆଞ୍ଚଲଟା ଟିକେ ଆମକୁ ଦେଖେଇଦେବେ। ଠିକ୍। ଆଞ୍ଚଲଟା ଦେଖେଇଦେବେ। ଇନୁ ଆମେ ଭିଡ଼ିଓକେ କ୍ୱିଟ୍ କର୍ମା। ଦେଖୁନ୍ କଲେକ୍ସନ୍ ପୁରା ଭଲସେ ଦେଖୁନ୍। ତ ନାନୀ, ମୁଇଁ ଚାହିଁମି ଇଟା ଆଜିର ଭିଡ଼ିଓର ଲାଷ୍ଟ କଲେକ୍ସନ୍ ହେ, ଆମକୁ ଟିକେ ଆଇଡ଼ିଆ ଦଉନ୍, ଇ ଶାଢ଼ୀ ଆମକୁ କେତେରୁ କେତେ ଭିତରେ ପଡ଼ିଯିବା? 8.5ରୁ 9.5 ଭିତରେ ପଡ଼ବା। ଆଚ୍ଛା, ତ ସଠିକ୍ ଦାମ ଜାନବାର୍ ଲାଗି ଆପଣମାନେ ନାନୀଙ୍କୁ କଣ୍ଟାକ୍ଟ କରୁନ୍। ତ ମୁଇଁ ବାହାରୁଛେଁ, ବାକି ଆପଣମାନେ ପକ୍କା ଡିମାଣ୍ଡ କରୁନ୍, ଆପଣମାନଙ୍କୁ ନାନୀଙ୍କର ଏନ୍ତା କଲେକ୍ସନ୍ ଆଉ କେନ୍ତା ଟାଇପ୍ର ଦେଖବାର ଅଛେ। ଡିମାଣ୍ଡ କରବେ ସେତ୍କି ଭିଡ଼ିଓ ନୂଆ ନୂଆ ଆନମା। ଏନ୍ତା ହିଁ ନାଇଁ କେଁ? ହଁ। ତ ଆର୍ ଗୁଟେ ଜିନିଷ୍, ଲାଇଭ୍ ଭିଡ଼ିଓ ଯଦି ଚାହୁଁଛନ୍ ତ କମେଣ୍ଟ କରୁନ୍। ଭିଡ଼ିଓ ବି ଆନମା। ଲାଇଭ୍ ଭିଡ଼ିଓ ଯଦି ଡିମାଣ୍ଡ କରବେ ତ ଲାଇଭ୍ ଭିଡ଼ିଓ ବି ଲାଇଭ୍ ଭିଡ଼ିଓ ବି ଆନମା। ଆସ୍ବା। ତ ନାନୀ, ଏଥର ମତେ ବିଦା ଦଉନ୍, ମୁଇଁ ବାହାରୁଛେଁ। ଜୁହାର ନାନୀ।